ଦେଖୁନ୍ ଆଜ୍ଞା ମାନେ, ଇଟା ହଉଛେ ବାଢ଼ୁନ୍, ଆର୍ ବାଢ଼ୁନ୍ର ନଜାରା ଦେଖ, କେତେ ବହୁତ ବଢ଼ିଆ ଇ ପାସେ ବେନି ପଡ଼ିଛେ। ତ ଆଜ୍ଞା ମାନେ, ଇ ବାଢ଼ୁନ୍ଟା ଯେନ୍ଟା ଖାସ୍ କରିକି ଗଲି ଗାଁ ଲାଗି, ଟାଉନ୍ରେ ତ ହେନ୍ତା ବି ବାଢ଼ୁନ୍ ନି ବାହାରନ୍, ଯେନ୍ଟା କି ଘର୍ ପୁଛା ଇଟା ମାନେ ଘିନି କରି ବାହାରିସନ୍। ଆରୁ ଆମର୍ ଗଅଁଲିରେ ବାଢ଼ୁନ୍ ଏକା ଚଲସି। ଆର୍ ଇ ବାଢ଼ୁନ୍କେ ନୂଆଖାଇ ସାରଲେନି ଆମେ ଗନ୍ଥସୁଁ। କେନ୍ଥିର ଲାଗି ଗେଲେ ନୂଆଖାଇର୍ ଆଗ୍ରୁନୁ ଗନ୍ଥି ନି ଯୁଗେ, ଯେନ୍ଟା କି ଧାନ୍ ସାଙ୍ଗେ ସମାନଟା ଇଟା। ମତେ ଯାହା ଲାଗୁଛେ କି 3-4 ବରଷ୍ ପରେ ଆର୍ ଇ ବାଢ଼ୁନ୍ ମିଲବାର୍ଟା ବି ମୁସ୍କିଲ୍ ହେଇଯିବା। କେନ୍ଥିର ଲାଗି ବେଲେ ନୂଆ ନୂଆ ଭୁଆସେନ୍ ମାନେ ଆସୁଛନ୍, ସେମାନକୁ ଲେଖା ପଢ଼ା ସେମାନକୁ ବହୁତ୍ ଇଜିରେ ଆସିଯାଏସି, ବାକି ଏନ୍ତା ଜିନିଷ୍ ଶିଖବାର୍ଟା ମୁସ୍କିଲ୍ ହେ ସେମାନକର୍ ଲାଗି। ସେଥିର୍ ଲାଗି ଏନ୍ତା ଜିନିଷ୍ ଆରୁ ନାଇଁ ମିଲେନ ଭଲିଆ ଲାଗୁଛେ। ଯଦିର୍ ବି ବୁଢ଼ା ବୁଢ଼ୀ ମାନେ ଥିବେ ବେଲେ ଏନ୍ତା ବାଢ଼ୁନ୍ ଗନ୍ଥି ଜାନବେ। ଆର୍ ବାଢ଼ୁନ୍ର ନଜାରା ଦେଖ, କେତେ ବଢ଼ିଆ। ଇ ବାଢ଼ୁନ୍କେ ଆଜ୍ଞା ମାନେ ଶୁଖେଇ କରି, ଝାରି କରି ଘରେ ୟୁଜ୍ କରସନ୍। ଆର୍ ମୁଇଁ ଚାଲ ଆପଣମାନଙ୍କୁ ଦେଖଉଛେଁ ଗୁରେଇ କରି। ଆରୁ ଦେଖୁନ୍ ଆଜ୍ଞା ମାନେ, ଗୁରେଇ ସାରଲା ପରେ ଇ ଟାଇପ୍ର ଦିଶବା ବାଢ଼ୁନ୍। ଆପଣମାନଙ୍କୁ ବହୁତ ବଢ଼ିଆ କରି ଦେଖେଇ ଦଉଛେଁ। ଦେଖୁନ୍, ଇ ଟାଇପ୍ର ଦିଶବା। ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ। ଫେର୍ ମିଲମା କିଛି ନୂଆ ଭିଡ଼ିଓରେ।